ହ୍ୟାଲୋ ଫ୍ରେଣ୍ଡସ୍, ନମସ୍ତେ। ଆଉ ଆପଣମାନେ କେନ୍ତା ଅଛନ୍? ପ୍ଲିଜ୍ କମେଣ୍ଟ ନେ ବତାମେ। ଆମେ ମାନେ ତ ଭଲ୍ ଅଛୁଁ। ଆରୁ ଆଜି ନେଇକେ ଆମେ ନେଇକେ ଓଡ଼ିଆ ଥି ଭ୍ଲଗ୍ ବନାମା। ତ ଚାଲନ୍ ଦେଖାମି ଆପଣମାନକେ ସବକେ। ଆଉ ଇଟା ଦେଖନ୍, ଇନ ନେଇକେ ସଭେ ନେଇକେ ଆମେ ମାନେ ନେଇକେ ଇନ ଟିକେ ପିକ୍ ଉଠଉଥିନୁ। ଆରୁ ଇନ ଦେଖନ୍, ଇନେ ହେଲେ ନେଇକେ ଆମର୍ ଆଟ୍ରାକ୍ସନ୍ କୁଇନ୍, ସେମାନେ ହାଇ କରୁଛନ୍। ଆରୁ ଇଟା ନେଇକେ ଆମର୍ ହସିନା, ଇନ ନେଇକେ ଦିପାଶା, ଆଉ ସେନ ନେଇକେ ଆମର୍ ଅଭିପ୍ସା ଅଛନ୍। ତ ସଭେ ଇନ ହାଇ ବୋଲୁଥିଲେ। ଆଉ ଇଟା ଦେଖନ୍, ଇନ ନେଇକେ ଆମେ ଦୀପାଲି ଘର୍ ପହଞ୍ଚି ସାରଲୁ ନା, ଆରୁ ନେଇକେ ଆମ ଘର୍ ଦୀପାଲି ଘର୍ ପାଖେ ନା। ତ ଚାଲନ୍ ଦେଖାମି ଆପଣମାନକେ ସବକେ। ଆଉ ଇଟା ଦେଖନ୍, ଇନ ନେଇକେ ଦୀପାଲି ବାହାଘର୍ ପାଇଁ ନେଇକେ ଇନ ନେଇକେ ବେଦି ବନେଇଛନ୍। ଆଉ ଇନ ଦେଖନ୍, ଇନ ହେଲେ ନେଇକେ ଆମର୍ ଆଟ୍ରାକ୍ସନ୍ କୁଇନ୍, ସେମାନେ ନେଇକେ କ୍ୟାମେରା ପକଡ଼ିଛନ୍, ଆର୍ ନେଇକେ ସେମାନେ ଟିକେ ଭ୍ଲଗ୍ ବନଉଥିଲେ। ତ ଚାଲନ୍ ଦେଖାମି ଆପଣମାନକେ ସବକେ କେନ୍ତା କରି ଭ୍ଲଗ୍ ବନାମେ ଯେ ଆମର୍ ଆଟ୍ରାକ୍ସନ୍ କୁଇନ୍ ଭଲ୍ କରି ବନଉଛନ୍, ମସ୍ତ ଲାଗଲା। ଆରୁ ଇଟା ଦେଖନ୍, ଇଟା ନେଇକେ ଆମେ ଗୁପଚୁପ୍ ଖାଇବା କାଜେ ନେଇକେ ଇନ ସବୁ ଠିଆ ଉଠିଛୁଁ, ମାନେ କି ଟିକେ ୱେଟ୍ କରିଥିଲୁ ଇନ। ଆରୁ ଇଟା ଦେଖନ୍, ସେମାନେ ଟିକେ ଦେଖଉଛନ୍। ଆଉ ଇନ ଦେଖନ୍, ଇନ ନେଇକେ ଅଭିପ୍ସା ନେଇକେ ଗୁପଚୁପ୍ ଖାଉଛନ୍, ତାପରେ ସେନ ନେଇକେ ପ୍ରାଚୀ ଅଛନ୍। ତ ପ୍ରାଚୀକେ ନେଇକେ ଡାକଲେ ଯେ ଶୁନସନ୍। ଆରୁ ଇଟା ଦେଖନ୍, ହାଇ ବୋଲୁଥିଲେ। ଆର୍ ତାପରେ ନେଇକେ ଇନ ଦେଖନ୍, ସଭେ ନେଇକେ ଗୁପଚୁପ୍ ମାନେ ଖାଉଛନ୍। ଆଉ ଇନ ଦେଖନ୍, ଆମର ଆଟ୍ରାକ୍ସନ୍ କୁଇନ୍ ଇନ ଠିଆ ଉଠିଛନ୍ ଆର୍ ନେଇକେ କହୁଛନ୍ ଯେ ନେଇକେ ମକେ ଭୋକ୍ ଲାଗଲା ନା, ମାତର୍ ଖାଇବାକେ ନାଇଁ ମିଲବାର୍ ବୋଲୁଥିଲେ। ଆର୍ ପରେ ଦେଖନ୍, ଇଟା ନେଇକେ ଆମର ପାର୍ଟନର ଇଟା ଗୁପଚୁପ୍ ଖାଉଛନ୍। ଆରୁ ଇନ ଆମର ଦୁଇ ଜଣ ଟିକେ ଖାଇକରି ଟିକେ ଇନ ଠିଆ ଉଠିଥିଲୁ। ଆଉ ଇଟା ଦେଖନ୍, ଇନ ନେଇକେ ମୁଇଁ ଗୁପଚୁପ୍ ଟିକେ ଖାଉଥିଲି। ଆଉ ଇନ ଦେଖନ୍, ଇନ ନେଇକେ ଆମେ ସଭେ ଇନ ଗୁପଚୁପ୍ ଖାଉଛୁଁ। ଦୀପାଶା ଇନ ନେଇକେ ଭିଡ଼ିଓ ଟିକେ କରିଦଉଥିଲେ। ତ ଇନ ନେଇକେ ଆମେ ଟିକେ ଗୁପଚୁପ୍ ଖାଉଛୁଁ ଆଉ କେଁ। ମା ତ ନେଇକେ ଗୁପଚୁପ୍ ନେଇକେ ମସ୍ତ ଲାଗୁଥିଲା। ଗୁପଚୁପ୍ ଏତ୍କି ମସ୍ତ ଲାଗୁଥିଲା ଯେ ଏତ୍କି ଖାଇନୁ ଯେ ନେଇକେ ନାଇଁ କୁହନ୍ ନା, ଯେ ନେଇକେ ଆମେ ନେଇକେ ଭାତ୍ ବି ନେଇକେ ହେତ୍କି ନାଇଁ ଖାଇନା, ଗୁପଚୁପ୍ ଖାଇ ଖାଇ ଏକା ନେଇକେ ପେଟ୍ ପୁରେଇ ଦେଇଛୁଁ ଆମେ ବିହାଘର୍ ଥି। ଦୀପାଲି ନେଇକେ ମୋର୍ ସାନ୍ ବେଲୁନ୍ ହିଁ ନେଇକେ ଫ୍ରେଣ୍ଡ ଏ, ସେ ନେଇକେ ମୋର୍ ସାଙ୍ଗ୍ ଏ। ମାନେ ନେଇକେ ଆମେ ନେଇକେ ଯେତେବେଲେ ନେଇକେ KG, LKG ନୁ ନେଇକେ ପଢ଼ି କରି ନେଇକେ ଆମେ ନେଇକେ +2 ତକ୍ ନେଇକେ ସେ ମୋର୍ ସାଙ୍ଗେ ପଢ଼ିଛେ। ତ ଛୋଟ୍ ବେଲେ ଯେତେବେଲେ ନେଇକେ ଆମେ ଛୋଟ୍ ଛୋଟ୍ ଥିନୁ, ଯେତେବେଲେ ନେଇକେ ଛୋଟ୍ ଛୋଟ୍ ଥିନୁ, ସ୍କୁଲ୍ ନ ପଢ଼ୁଥିଲୁ ନେଇକେ, ହେତ୍କି ବେଲେ ଏତେ ମାର୍ ଲାଗୁ ଯେ ନାଇଁ କୁହନ୍ ନା, ଖୁବ୍ ମାର୍ ଲାଗୁ। ହେତ୍କି ବେଲର୍ କଥା ନେଇକେ ସୋର୍ କଲେ ନେଇକେ ଖୁବ୍ କେନ୍ତା ଲାଗିଯାଏସି ପୁରାପୁରି। ସେ ଟାଇମ୍ ଆର୍ ନେଇକେ ଆସିତାଲ୍ କେଁ, ନାଇଁ ଆସେ ନା ନେଇକେ। ସ୍କୁଲ୍ ଟାଇମ୍ ଆର୍ ଆସିତାଲ୍ କେଁ? ସ୍କୁଲ୍ ଟାଇମ୍ ନେ ଏତ୍କି ମଜା ଲାଗ୍ସି ଯେ ଆର୍ କୁହନ୍ ନାଇଁ ନା। ସେ ଟାଇମ୍ରୁ ଟାଇମ୍ ଆର୍ ନାଇଁ ନା ଜାନସନ୍। ଆଉ ଇଟା ଦେଖନ୍, ଇନ ନେଇକେ ଦୀପାଲି ନେଇକେ ଷ୍ଟେଜ୍ ଥି ଠିଆ ଉଠିଛେ। ଆଉ ଇନ ଦେଖନ୍, ଇନ ନେଇକେ ଦୀପାଲି ଆଉ ଦାଦା ନେଇକେ ବ୍ୟାନର୍ ଲଗେଇଛନ୍। ଆଉ ଇନ ନେଇକେ ଖାନା ଷ୍ଟାର୍ଟ ହେଇ ସାରିଥିଲା ନା, ତ ସଭେ ଖାଉଛନ୍ ସିଆଡ଼େ। ଆର୍ ଇଆଡ଼େ ନେଇକେ ଆମମାନେ ଇନ ଠିଆ ଉଠିଥିଲୁ ଷ୍ଟେଜ୍ ପାଖେ। ଆଉ ଇନ ନେଇକେ ମଜା ଲାଗିଯାଏସି, ମାନେ ମଜା କଥା ଗୁଟେ ହେଇଯିବା ଏବେ ଦେଖନ୍। ତ ଇନ କାଣା ଭାବସନ୍ କି ସଭେ କି ନେଇକେ ମୁଇଁ ପିକ୍ ଉଠଉଛେଁ ଭାବସନ୍, ମାତ୍ର ନେଇକେ ମୁଇଁ ଟିକେ ଭିଡ଼ିଓ କରିଥିଲି। ପରେ ନେଇକେ ଜାନସନ୍ ଯେ ନେଇକେ ଭିଡ଼ିଓ କରୁଛନ୍ ବଲସନ୍, ଆର୍ ପରେ ନେଇକେ ହେଟା ନେଇକେ ହାଇ ବଲସନ୍ ସବକେ ସବ୍। ଯେତେବେଲେ ନେଇକେ ଆମେମାନେ ନେଇକେ ଗାର୍ଲସ୍ ସ୍କୁଲ୍ ନ ପଢୁଥିନୁ, ହେତେବେଲେ ହିଁ ନେଇକେ ଆମେ ଦେଖା ଦୁଖି ହେଇଥିନୁ। ଲେକିନ୍ ନେଇକେ ଏବେ ନେଇକେ କମ୍ ସେ କମ୍ ନେଇକେ 4-5 ବର୍ଷ ତ ହେଇଗଲା ନା, ଆମେ ଦେଖା ଦୁଖି ତ ନାଇଁ ହଉଥି ନା ସଭେ। ତ ସଭେ ବାହାରେ, କିଏ ବାହାରେ ରହୁଥିଲେ, କିଏ ଗାଁନେ ରହୁଥିଲେ। ତ ଗାଁନେ ରହିଲେ ବି ନେଇକେ ଆମେ ଦେଖା ଦୁଖି ଭଲସେ ନାଇଁ ହେଇପାରୁଥି। କେନ୍ କାଜେ କି ଇବାଟେ +3, ଇବାଟେ ସବକେ ସବ୍ +3 ହେଇଗଲା ନା, ସଭେ ନେଇକେ କଲେଜ୍, ଯିଏ ଯାର୍ କଲେଜ୍କେ ଯାଉଛନ୍, ତ କିଏ ଦେଖା ଦୁଖି ବି ନାଇଁ ହେଇପାରବା ନା, ମାନେ ଭଲସେ ମିଟ୍ ବି ନାଇଁ କରିପାରବା। ତ ଇନ ସଭେ ନେଇକେ ମିଟ୍ ହେଲୁ ଆର୍ ବହୁତ ଖୁସି ଲାଗଲା। ଆର୍ ଇଟା ଦେଖନ୍, ଇଟା ପିକ୍ କେତେ ଦେଇଦେବି। ଆଉ ଇନ ଦେଖନ୍, ଇନ ନେଇକେ ଆମେ ନେଇକେ ଷ୍ଟେଜ୍‌କେ ଯାଏସୁଁ, ଆର୍ ନେଇକେ ଦୀପାଲି ସାଙ୍ଗେ ଫଟୋ ଉଠାସୁଁ ସଭେ ଫ୍ରେଣ୍ଡସ୍। ଆରୁ ନେଇକେ ତାପରେ ନେଇକେ ଆମେ ନେଇକେ ଘରକେ ନେଇକେ 4 ନାଇଁ ହେଲେ 3 ବଜେ ନେଇକେ ଆମେ ନେଇକେ ଘରକେ ପଲେଇ ଆସୁଁ। ତ ଆପଣମାନକେ ଆଜିର୍ ଭ୍ଲଗ୍ ନେଇକେ କେନ୍ତା ଲାଗଲା ଆରୁ ଓଡ଼ିଆ ଭ୍ଲଗ୍ କେନ୍ତା ଲାଗଲା ଯେ ଆପଣମାନେ ପ୍ଲିଜ୍ କମେଣ୍ଟ ନେ ବତାମେ। ବାଏ, ଇନ ହିଁ ମୋର୍ ଭ୍ଲଗ୍‌କେ ଏଣ୍ଡ କରୁଛେଁ। ଆପଣମାନେ ପ୍ଲିଜ୍ ମୋର୍ ଫ୍ରେଣ୍ଡକେ ବେଷ୍ଟ ୱିଶେସ୍ ଜଣେଇଦେମେ।